2026ରେ ବର୍ଷାକେ ଆକଲନ ଯେନ୍ ହିସାବରେ 50 ଦିନ ବର୍ଷା, ତାର୍ ସାଙ୍ଗେ ଏଲନିନୋର ପ୍ରଭାବ ରହେବା ବୋଲିକିରି କୁହାହଉଛେ। ଆର୍ ତାର୍ ଭିତରେ ଆମେ ଗୁଟେ ଭଲ୍ ଧାନ୍ କେନ୍ଟା, ହାଇବ୍ରିଡ୍ ଧାନ୍ ଆର୍ କମ୍ ସମିଆରେ ହଉଥିଲା ଧାନ୍ ମାନକର୍ ଭିତରେ, ଇ ଭିଡିଓରେ ଜାନମା ପାଞ୍ଚଟା ଟପ୍ ଭେରାଇଟି ହାଇବ୍ରିଡ୍ କିସମ, ଯେନ୍ଟା କି ବହୁତ କମ୍ ସମିଆ ଭିତରେ ହେଇପାରୁଥିବା। ଆସୁନ୍ ପୁରା ଡିଟେଲ୍ ଜାନମା। ଯେନ୍ତା ଟିକେ ଯତନ ଯାତନ କରବେ ବଏଲେ ହାଇବ୍ରିଡ୍ ଧାନରେ କେତେ ନା କେତେ ଲାଭ ଅଛେ। ସେ ହିସାବରେ ମାଲ୍ ଜମି ମାନକେ ହାଇବ୍ରିଡ୍ ଧାନ୍ କରି କରି ବି ଅଧିକ ଲାଭ ପାଇ ପାରମା। ଆସୁନ୍ ପୁରା ଡିଟେଲ୍ ଜାନମା, କେନ୍ କେନ୍ ଧାନ୍ ଆମେ ପାଞ୍ଚଟା ଟପ୍ ରିଜଲ୍ଟ ଦଉଥିବାର ହାଇବ୍ରିଡ୍ ଧାନ୍ ବାବଦରେ ଇ ଭିଡିଓରେ ପୁରା ଜାନମା। ହେନ୍ତା ତ କେତେ କେତେ ଧାନ୍ ମାନେ ଅଛେ, ବାକି ଚାଷୀ ଯେନ୍ଟା ବହୁତ ବଢ଼ିଆ ବେନିଫିଟ୍ ଆର୍ ଭଲ୍ ହଉଛେ ବୋଲିକିରି କହୁଛନ୍, ସେ ହିସାବରେ ଦେଖମା ବଏଲେ 1 ନମ୍ବରରେ ପାନ୍ କମ୍ପାନୀର 2423 ବୋଲିକିରି ଗୁଟେ ଧାନ୍ ଆସୁଛେ। ଇଟା 115ରୁ 120 ଦିନ ଭିତରେ ହଉଛେ, ଲମ୍ବା ମୋଟା ଧାନ୍ ନେଇ ପଡ଼େ, ଇନେ ବ୍ଲାଷ୍ଟ ଆର୍ ସଢ଼ା ପ୍ରାୟ ନେଇ ଲାଗେ। ଆର୍ ଇଟାକେ ବେଶୀକରି ଆମର୍ ପଶ୍ଚିମ ଓଡ଼ିଶାରେ ବହୁତ ବଢ଼ିଆ ଭଲ୍ ରିଜଲ୍ଟ କରସି ବୋଲିକିରି କୁହାହଉଛେ। 110ରୁ 115 ସେଣ୍ଟିମିଟର ଖଣ୍ଡେ ଉଚାର ଖେଣ୍ଡକେ ଦେଖବେ ବଏଲେ 26ରୁ 30 ସେଣ୍ଟିମିଟର ତକ୍ ପୁରା ଲମ୍ବା ରହୁଛେ। ଗୁଟେ ଏକରରେ 6 କେଜି ତକ୍ ଇଟା ଦରକାର ହେସି। ଚୁଡ଼ା ଭାତ ଖାଇବାର୍ ଲାଗି ବି ଇ ଧାନ୍ ବି ବହୁତ ବଢ଼ିଆ, ମଣ୍ଡିରେ ବି ବିକି ପାରବେ। କିଛି ନାଇଁ ହେଲେ 30 କୁଇଣ୍ଟାଲ ଧାନ୍ ପୁରା କମନ୍ ରହିଛେ। ଆପଣ ପାନ୍ 2423କେ ଆରାମସେ ନେଇ ପାରବେ। ତାର୍ ପରେ ଯଦି ଆମେ ଦେଖମା ବଏଲେ ଅଗ୍ରଜା ସିଡ୍ସର ଲକ୍ଷ୍ୟ 666 ବୋଲିକିରି ଗୁଟେ ଧାନ୍ ଆସୁଛେ। ଇଟା 120ରୁ 125 ଦିନେ ହଉଛେ, ଏକରକ 6 କେଜି ଲାଗ୍ସି। 110ରୁ 115 ଯଦି ଆମେ ଦେଖମା ବଏଲେ ଏତ୍କି ହାଇଟ୍ ହଉଛେ, 250ରୁ 300 ଖଣ୍ଡେ ଧାନ୍ ଗୁଟେ ଗୁଟେ ଖେଣ୍ଡରେ ରହୁଛେ। କିଛି ନାଇଁ ହେଲେ ଆପଣଙ୍କର 25, 30, 30ରୁ 32 କୁଇଣ୍ଟାଲ ତକ୍ ଆରାମସେ ଇ ଧାନ୍କେ ଆପଣ କରିପାରବେ। ନିହାତି ହିସାବରେ ଆପଣ ଅଗ୍ରଜା ସିଡ୍ସର ଲକ୍ଷ୍ୟ 666 ଧାନ୍କେ ନେଇପାରବେ। ତାର୍ ପରେ ଯଦି ଆମେ ଦେଖମା ବଏଲେ MC 13 ବୋଲିକିରି ଗୁଟେ କେତେ ନା କେତେ ବହୁତ ବଢ଼ିଆ ଧାନ୍ ଏ। ଇଟା ଟାଟାର ଗୁଟେ ଧାନ୍ ଏ, 110ରୁ 115 ଦିନେ ହେସି, 6 କେଜି ଗୁଟେ ଏକରରେ ଲାଗ୍ସି। ଇଟାକେ ମରୁଡ଼ି ସହବାର୍ କେତେ ନା କେତେ ଇତାର ବହୁତ ବଢ଼ିଆ ପୁରା ସହନ ଶକ୍ତି ରହିଛେ। ମୁଟା ଆର୍ ସପୁରା ଧାନ୍ ଏ, 30-35 କୁଇଣ୍ଟାଲ ତକ୍ ଇତାର ଆୟ ଦେବାର୍ ପୁରା ବହୁତ ବଢ଼ିଆ ତା ମାନେ ସମ୍ଭାବନା ରହିଛେ। ଇ ଧାନ୍କେ ବି ଆପଣ MC 13 ଧାନ୍କେ ଟାଟାର ଆରାମସେ ନେଇ ପାରବେ, କେବେ ନିରାଶ ହେଇ ନେଇ ପାର। ତାର୍ ପରେ ଯଦି ଆମେ ଦେଖମା ବଏଲେ ପାଇନିୟରର 27P31 ବୋଲି ଗୁଟେ ଧାନ୍ ଆଉଛେ, ଯେନ୍ଟା କି ଟିକେ ବଡ଼, 130ରୁ 135 ଦିନିଆ ଧାନ୍ ଏ, ଲମ୍ବା ମୁଟା, ପିଲ୍ ବି ବହୁତ ବଢ଼ିଆ ହେସି, 15-20ଟା ପିଲ୍ ଆପଣ ଆରାମସେ ପାଇପାରବେ। ରୋଗ ସହନୀ ଶକ୍ତି ବି ଇତାର କିଛି ନାଇଁ ହେଲେ ବହୁତ ବଢ଼ିଆ ପୁରା ରହେସି। 6 କେଜି ମଧ୍ୟମ ଅବଧିରେ ଇ ଧାନ୍ଟା ଆସୁଛେ। ଗୁଟେ ଏକରରେ କିଛି ନାଇଁ ହେଲେ 27-28 କୁଇଣ୍ଟାଲ ପ୍ରାୟ କମନ୍ ରହେବା। ଇ ଧାନ୍କେ ବି ଆପଣ ପାଇନିୟରର 27P31 ଧାନ୍କେ ବି ଆରାମସେ ଆପଣ 2026ରେ ନେଇପାରବେ। ତାର୍ ବାହାରେ ଯଦି ଆମେ ଦେଖମା ବଏଲେ କାବେରୀର 468 ବୋଲିକିରି ଗୁଟେ ଧାନ୍ ଆସୁଛେ, ଇଟା ବି ଗୁଟେ ଏକରରେ 6 କେଜି ଲାଗ୍ସି। 115ରୁ 120 ଦିନେ ଇ ଧାନ୍ ହେସି। ଇଟାକେ ଦେଖବେ ବଏଲେ 105ରୁ 110 ସେଣ୍ଟିମିଟର ତକ୍ ଇଟା ହାଇଟ୍ ହଉଛେ, ଲମ୍ବା ମୁଟା ଧାନ୍। ଇତାର ବି ପୁରା ଆୟକେ ଦେଖବେ ବଏଲେ 32ରୁ 35 କୁଇଣ୍ଟାଲ ତକ୍ ଆୟ ଦେବାର କ୍ଷମତା ଇତାର ଆରାମସେ ରହିଛେ। ଆପଣ ଇଟା ଜଲଦି ପଚି ପାରସି ଆର୍ ଧାନ୍ଟା ପଡ଼େ ନାଇଁ, ବହୁତ ବଢ଼ିଆ ରହେସି। କାବେରୀ 468 ଧାନ୍କେ ଆପଣ ଆରାମସେ କରିପାରବେ। ଦର୍ଶକ ବନ୍ଧୁ, ଇ ହିସାବରେ ଆପଣ ମାର୍କେଟରେ ବହୁତ ଗୁଡ଼ାଏ ଧାନ୍ ମାନେ ପାଇପାରବେ, ଏକ ସେ ଏକ ମିଲୁଛେ। କିନ୍ତୁ ଚାଷୀ ଭାଇମାନେ ଯେନ୍ ଧାନ୍ କରିକିରି ଭଲ୍ ରିଜଲ୍ଟ ପାଇଛନ୍, ସେଟାକେ ଅନୁଧ୍ୟାନ କରିକରି ଆମେ ପାଞ୍ଚଟା ହାଇବ୍ରିଡ୍ ଧାନ୍, ଯେନ୍ଟା କି କମ୍ ସମିଆରେ ହେଲା ଧାନ୍ ମାନେ, ଇଟା ଆମେ ଆପଣଙ୍କୁ ଦେଖାଲୁ। ଇ ଧାନ୍ ଭିତରୁ ଯଦି ଆପଣ 2026ରେ ନଉଛନ୍ ବଏଲେ କମ୍ ବର୍ଷା ଭିତରେ ବଢ଼ିଆ ହେଇପାରବା, ଆପଣ ଅସୁବିଧାରେ ପଡ଼ି ନେଇ ପାରନ୍, ଭଲ୍ ଆୟଟେ ପାଇପାରବେ। ନିହାତି ଇଟାକେ ଧ୍ୟାନ ଦେଇକିରି ଆପଣ 2026ରେ ଯେକୌଣସି ଗୁଟେ ହାଇବ୍ରିଡ୍ ଧାନ୍ ଆପଣ ମାଲ୍ ଜମିନ୍ ଲାଗି ଆରାମସେ କରିକିରି ଅଧିକ ଲାଭ ସବୁ ପାଇପାରବେ।